ନମସ୍କାର। ଆଜି ରୋଷେଇ କଣ ଚ୍ୟାନେଲ୍‌ରେ ଆପଣ ସମସ୍ତଙ୍କେ ମୋର୍ ୱେଲକମ୍। ତ ଆଜି ମୁଇଁ ଅଣ୍ଡାର ଗୁଟେ ୟୁନିକ୍ ରେସିପିଟେ ଆନିଛେଁ। ତ ଭିଡ଼ିଓ ଯଦି ଭଲ୍ ଲାଗ୍‌ବା ହେଲେ ଲାଇକ୍, ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଯେନ୍ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ, ତାକି ମୁଇଁ ଯେତେବେଲେ ବି ନୂଆ ଭିଡ଼ିଓ ମୁଇଁ ଅପଲୋଡ଼ କରବି ତ ତାର୍ ନୋଟିଫିକେସନ୍ ଆପଣଙ୍କର ପାଖକେ ପହଞ୍ଚିଯିବା। ତ ଚାଲ, ମୋର୍ ରେସିପିଟା ମୁଇଁ ଶୁରୁ କରବି। ମୁଇଁ ଏଠି ନେଇଛେଁ କଞ୍ଚା ଅଣ୍ଡା ଚାରିଟା, ଯେନ୍ଟାକେ କି ମୁଇଁ ଆଜି କଞ୍ଚା ଅଣ୍ଡାରେ ହିଁ ତରକାରୀଟା ବନାବି। ଆଉ ଦୁଇଟା ମିଡ଼ିୟମ୍ ସାଇଜ୍‌ର ପିଆଜ ନେଇଛେଁ, ଯେନ୍ଟା ଚକୁରେ କାଟି କାଟି ଚପର୍‌ରେ ଦେଇ ଦଉଛେଁ। ଆଉ ଚପର୍‌ରେ ମୁଇଁ ଏକଦମ୍ ଛୋଟ ଛୋଟ କାଟବି। ଇ ଚପର୍‌ଟା ମୁଇଁ ନେଇଥିଲି ଫ୍ଲିପକାର୍ଟରୁ, 150 ୟା 200 ଭିତରେ ପଡ଼ିଥିଲା। ଆପଣ ଯଦି ନେବାର୍ ଲାଗି ଚାହିଁବେ ହେଲେ ଫ୍ଲିପକାର୍ଟରୁ ୟା ଆମାଜନ୍‌ରୁ ଅର୍ଡ଼ର କରିନେବେ। ପିଆଜର ଇ ଉପର ଭାଗଟା ଆପଣ ପକେଇଦେବେ, ଇଟାକେ ଆପଣ ନେଇଦେବେ। ତ ମୋର୍ ପିଆଜ କଟି ଯାଇଛେ, ସବୁ କାଟି ସାରି ଦେଇଛେ। ଏବେ ମୁଇଁ ଚପର୍‌ର ଢକ୍କନଟା ଦେଇକରି ମୁଇଁ ଏବେ ଛୋଟ ଛୋଟ କାଟିଦେବି। ତ ଷ୍ଟାର୍ଟିଂରୁ ଟିକେ ଟାଇଟ୍ ଲାଗ୍‌ବା ଘିଚବାର୍ ଲାଗି, ପହେଲା ହାଲକା ସେ ଘିଚିବେ, ତାନୁ ଆରାମ ସେ ରହିଯିସି। ଯେତେବେଲେ ଟିକେ କଟିଯିବା, ଆରାମ ସେ ରହିଯିବା। ତ ପିଆଜ ଦେଖୁଥିବେ, ପୁରା ଛୋଟ ଛୋଟ କଟି ଯାଇଛେ। ମୁଇଁ ଏବେ ଗୋଟେ ପ୍ଲେଟ୍‌ରେ ପିଆଜକେ ବାହାର କରିଦେବି। ପିଆଜକେ ଆପଣ ଚକୁରେ ବି କାଟି ପାରବେ, ଯଦି ଚପର୍ ନି ଥିବା ହେଲେ। କିନ୍ତୁ ଏଇଥି ଟିକେ ବେଶୀ ବଢ଼ିଆ କରି ଛୋଟ ଛୋଟ କାଟି ହେସି। ଆଉ ଆମର୍ ପିଆଜଟା ଯେତେବେଲେ ଆମେ ଭାଜସୁଁ, ହେତ୍କି ବେଲେ ଜଲ୍ଦି ସେଟା ଲାଲ୍ ବି ହେଇଯିସି। ବେଶୀ ଟାଇମ୍ ନି ଲାଗେ ପିଆଜ ଭାଜବାର୍ ଲାଗି। ତ ମୁଇଁ ବାହାର କରିଦେଇଛେଁ ପିଆଜଟା। ଏବେ ମୁଇଁ କଢ଼େଇ ଗରମ କରିଥିଲି, ସେଥି ସୋରଷୋ ତେଲ୍ 4 ଚାମଚ ଏଡ଼୍ କରିଛେଁ। ଆଉ ଗରମ ହେଲା ପରେ ମୁଇଁ ଜିରା ଦେଇଛେଁ ଅଧା ଚାମଚ, ଆଉ ଦାଲଚିନି ଦୁଇଟା, ଆଉ ତେଜପତର ଗୁଟେ କାଟି କରି ଦେଇ ଦେଇଛେଁ। ଏବେ ମୁଇଁ ପିଆଜକେ ଏଡ଼୍ କରବି ଆଉ ତାକେ 2 ମିନିଟ୍ ଯାଏ ମୁଇଁ ଭଲ୍ କରି ଲାଲ୍ ହେବାର୍ ଯାଏ ଭାଜବି। 2 ମିନିଟ୍ ହେଇଯାଇଛେ ଆଉ ପିଆଜଟା ବି ଭଲ୍ କରି ଭାଜି ହେଇଯାଇଛେ। ମୁଇଁ ଏବେ ଅଦା ଆଉ ଲେସୁନ୍‌ର ପେଷ୍ଟ 1 ଚାମଚ ଏଡ଼୍ କରବି ଆଉ ତାକେ ଆଉ 2 ମିନିଟ୍ ଭଲ୍ କରି ତାକେ ଭାଜବି। ଲେସୁନ୍ ଆଉ ଅଦା ପେଷ୍ଟ ଯେତେବେଲେ ଦେବେ, ହେତେବେଲେ ଆପଣ ଟିକେ ମିଡ଼ିୟମ୍ ଆଞ୍ଚରେ ହିଁ ଭାଜବେ। ଆଉ ଯଦି ହାଇ ଫ୍ଲେମ୍‌ରେ ଆପଣ ଯଦି ଭାଜୁଛନ୍ ହେଲେ ମସଲାଟା ଜଲିଯିବା ଆଉ ତରକାରୀଟା ଟେଷ୍ଟ ନି ଲାଗେ। ତ ଯେତେବେଲେ ଭାଜୁଥିବେ, ମିଡ଼ିୟମ୍ କରିଦେବେ। ମୁଇଁ ଇନେ ମିଡ଼ିୟମ୍ କରିଦେଲି ଆଉ ଏବେ ମୁଇଁ ଭାଜୁଛେଁ। ମସଲାଟା ଏବେ ଭାଜି ହେଇଯାଇଛେ। ମୁଇଁ ଏବେ ପାଉଡ଼ର ମସଲା ଏଡ଼୍ କରବି। ହଲ୍‌ଦି ପାଉଡ଼ର ଅଧା ଚାମଚ, ଲାଲ୍ ମର୍ଚି ପାଉଡ଼ର ଅଧା ଚାମଚ, ଜିରା ପାଉଡ଼ର ଅଧା ଚାମଚ, ଧନିଆ ପାଉଡ଼ର ଅଧା ଚାମଚ ଆଉ ମିଟ୍ ମସଲା ଅଧା ଚାମଚ। ସବୁକେ ଦେଇକରି ମୁଇଁ ଭଲ୍ କରି ଟିକେ ଭାଜିଦେବି। ଆଉ ଏବେ ମୁଇଁ ଟିକେ 2ନୁ 3 ଚାମଚ ଗରମ ପାନି ଏଡ଼୍ କରବି ଆଉ ତାକେ 1 ମିନିଟ୍ ଭାଜବି ମସଲାଟାକେ। ତ ମସଲା ଏବେ ଭାଜି ହେଇଯାଇଛେ। ମୁଇଁ ଏବେ ଟମାଟର ଗୁଟେକେ ଛୋଟ ଛୋଟ କାଟି କରି ଏଡ଼୍ କରିଦେବି। ତାର୍ ସାଙ୍ଗେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି ଆଉ ଭଲ୍ କରି ମିକ୍ସ କରିଦେବି। ଆପଣ ଯେତେବେଲେ ଟମାଟର ଦେବେ, ସେତେବେଲେ ହିଁ ନୁନ୍‌ଟାକେ ଏଡ଼୍ କରବେ, ତାକି ଟମାଟରଟା ଜଲ୍ଦି ସିଝିଯିବା। ତ ମୁଇଁ ଏବେ ପାନି ଟିକେ ଏଡ଼୍ କରିଦେବି, ତାକି ଆମର୍ ଟମାଟର ଯେନ୍ ଦେଇଛୁଁଟା ଭଲ୍ କରି ଜଲ୍ଦି ନରମ୍ ହେଇଯିବା। ତ ଦେଖୁଥିବେ, ଆମର୍ ଟମାଟର ଭଲ୍ କରି ସିଝି ଯାଇଛେ। ଆଉ ଏବେ ଏନ୍ତା ପାତିଆରେ ଆପଣ ଟିକେ ଦବେଇ ଦେବେ, ତାକି ଯେତ୍କି ବି ଆମର୍ ସେ ମସଲା ଥିବା ସବୁ ମିଶିଯିବା। ଆଉ ମୁଇଁ ଏବେ ଧନିଆ ପତର୍ ଟିକେ ଏଡ଼୍ କରିଦେଲି, ଆଉ ଗରମ ମସଲା ଏବେ ଏଡ଼୍ କରିଦେଲି ଅଧା ଚାମଚ, ଆଉ ସବୁକେ ମିକ୍ସ କରିଦେବି। ମସଲା ଏବେ ଭାଜି ଯାଇଛେ, ମୁଇଁ ଗରମ ପାନି 1 ଗ୍ଲାସ୍ ଏଡ୍ କରି କରି ଭଲ୍ କରି ଏବେ ମିକ୍ସ କରିଦେବି। ପାନି ଆପଣଙ୍କର ହିସାବରେ ଦେବେ, କେତେ ଝୋଲ୍ ରଖବାର୍ ଲାଗି ଚାହୁଁଛନ୍। ମୁଇଁ 1 ଗ୍ଲାସ୍ ଏଡ୍ କରୁଛେଁ। ଆଉ ଅଣ୍ଡା ବି ଚାରିଟା ଅଛେ କହିକରି ମୁଇଁ ବେଶୀ ପାଏନ୍ ୟୁଜ୍ ନି କରବାର୍। ଆଉ ଏବେ ମୁଇଁ କଭର୍ କରିଦେବି। ଆଉ ଗୁଟେ ଉବାଲ୍ ଆସବାର୍ ଯାଏ ମୁଇଁ ତାକେ ୱେଟ୍ କରବି। ଏବେ ଗୁଟେ ଉବାଲ୍ ଆସିଯାଇଛେ। ମୁଇଁ ଏବେ ଅଣ୍ଡା ଗୁରାକେ ଗୁଟେ ଗୁଟେ କରି ଫଟେଇ କରି ଇଥି ଏଡ୍ କରବି। ଅଣ୍ଡା ଯେତେବେଲେ ଆପଣ ପକାବେ ତ ମସଲାରେ ଆପଣ ଦେଖିକରି ଗୁଟେ ଜାଗାରେ ହିଁ ଫଟେଇ କରି ଧୀରେ କରି ପକାବେ, ଯେନ୍ତା ଅଣ୍ଡାଟା ନି ଫେଲବାର୍। ତ ମୁଇଁ ଗୁଟେ ଗୁଟେ କରି ସବୁ ଅଣ୍ଡା ଦେଇଦେଲି। ଆଉ ଅଣ୍ଡାକେ ଏବେ ଆପଣ ବିଲକୁଲ ବି ନି ଛୁଇବେ ଆଉ କଭର୍ କରିଦେବେ ତାକେ। ତ ମୁଇଁ ଏବେ କଭର୍ କରିଦଉଛେଁ, ତାକେ 1 ମିନିଟ୍ ଜେକ୍ ଦେବେ, ତାରନୁ କଭର୍ ଖୋଲିକରି ଆପଣ ଚେକ୍ କରବେ। 1 ମିନିଟ୍ ହେଇଯାଇଛେ, ଅଣ୍ଡାଟା ଟିକେ ବାଗିର୍ ସିଝିଛେ। ମୁଇଁ ଏବେ ମସଲାଟା ସାଇଡ୍ ଆଡ଼ୁ ହାଲକା ହାଲକା କରି ଟିକେ ଉଲଟ ପୁଲଟ କରିଦେବି, ଯେନ୍ତା କି ତଲ୍ ଆଡ଼େ ନି ଲାଗବା। ଆଉ ଟିକେ ଚେକ୍ କରୁଥିବେ, ତଲ୍ ଆଡ଼େ ବାଇ ଚାନ୍ସ ଲାଗି ବି ଯିବା। ଏବେ ମୁଇଁ ଅଣ୍ଡାକେ ଆଉ 2 ମିନିଟ୍ ଯାଏ ଭଲ୍ କରି ତାକେ ସିଝବାର୍ ଲାଗି ଦେବି। ତ 2 ମିନିଟ୍ ହେଇଯାଇଛେ, ଆଉ ଆପଣ ଦେଖୁଥିବେ ବି ଅଣ୍ଡାର ଗ୍ରେଭି ଆଉ ତାର କଲର୍ ପୁରା ପରଫେକ୍ଟ ଆସିଛେ। ଇ ପ୍ରକାର ଅଣ୍ଡା କରି ଆପଣ ଥରେ ଘରେ ବନେଇ ଦେଖିବେ, ବହୁତ ଟେଷ୍ଟ ଲାଗ୍ସି ଆଉ ମତେ ବି ଭଲ୍ ଲାଗ୍ବା। ଯଦି ମୋର୍ ରେସିପି ଦେଖିକରି ଆପଣ ଯଦି ଘରେ ବନାବେ ଆଉ ମତେ କମେଣ୍ଟରେ ଜରୁର କହେବେ କି ଆପଣଙ୍କର କରି କେନ୍ତା ହେଇଥିଲା ଯେ। ତ ଦେଖୁଥିବେ, ଆମର ଏବେ ଅଣ୍ଡା କରି ପୁରା କମ୍ପ୍ଲିଟ୍ ହେଇଛେ। ମୁଇଁ ଗ୍ୟାସ୍ ବନ୍ଦ କରିଦେଲି। ଆଉ ଏବେ ମୁଇଁ ଥଣ୍ଡା ହେଲା ବାଦ ମୁଇଁ ଆପଣକେ ଦେଖଉଛେ ଇଟା। ଦେଖ, ଥଣ୍ଡା ହେଲା ବାଦ ଆମର ଅଣ୍ଡା କରି କେନ୍ତା ଦିଶୁଛେ। ଦିଶୁଛେ ନା ପୁରା ଲାଜବାବ ଆଉ ପୁରା ଟେଷ୍ଟି। ତ ଆପଣ ବି ଘରେ ଟ୍ରାଏ କରୁନ୍ ଆଉ ଆପଣଙ୍କର ପରିବାରକେ ଖୁସ୍ କରୁନ୍ ମୋର୍ ବାଗି ଏନ୍ତା ୟୁନିକ୍ ଟାଇପ୍ର ଅଣ୍ଡା କରି ବନେଇ କରି। ତ ଆଜିର ମୋର୍ ଭିଡ଼ିଓ ଆପଣକେ କେନ୍ତା ଲାଗଲା ଯେ ଜରୁର କମେଣ୍ଟରେ ବତାବେ ଆଉ ଲାଇକ୍ ଆଉ ସେୟାର କରିଦେବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଏବେ ମୁଇଁ ମୋର୍ ଝିଅ ଲାଗି ଇଟା ବାଢ଼ୁଛେଁ, ସେ ବତାବା ଆପଣକେ କି ଅଣ୍ଡା କରି କେନ୍ତା ହେଇଥିଲା। ଖୁସି, ଖା ତ ବେଟା, କେନ୍ତା ଲାଗୁଛେ କହେବୁ? କେନ୍ତା ହେଇଛେ ବେଟା ଆଜି? ବହୁତ ଟେଷ୍ଟି ଅଛେ। ବହୁତ ଟେଷ୍ଟି।